ରାଧେ କୃଷ୍ଣ ଭକ୍ତବୃନ୍ଦ, ଆଜ୍ ଇ ଭିଡିଓ ଆମେ, ଇ ନୂଆ ଭିଡିଓ ମାଧ୍ୟମରେ ଆମେ ଜାନ୍ମା ଯେ କଲି ଯୁଗ୍ର ଲକ୍ଷଣଟା। କାଣା ଜାନ୍ମା? କଲି ଯୁଗ୍ର ଲକ୍ଷଣ। କେନ୍ତା ରହୁଛେ କଲି ଯୁଗ୍ର ଲକ୍ଷଣ, କେନ୍ତା କର୍ବା, କେନ୍ତା ହେବା ଲାଗି ଯାଉଛି, ଆଉ ଆମେ କେନ୍ତା ହଉଛୁଁ, ସେ ଅନୁଯାୟୀ ଆମେ କେନ୍ତା ହଉଛୁଁ, ସେ ବିଷୟରେ ଆଜ୍ ଆମେ ଇ ଭିଡିଓ ମାଧ୍ୟମରେ ଜାନ୍ମା। ଭିଡିଓଟା ଲାଷ୍ଟ ଯାକର୍ ବନିକି ରହୁନ୍। ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଚାଲୁନ୍, ଭିଡିଓକେ ଆରମ୍ଭ କର୍ମା। ଦେଖ, ଏଖେନ୍ ଯୁଗ୍ ଜମାନା ଏନ୍ତା ହେଇଗଲାନ ଯେ ଆମେ କାହାକେ ଯଦି ଭଲ୍ କଥାଟେ କହେମା ବେଲେ ସେ ଭଲ୍ କଥାଟା ନି ନିଏ, ସେ ଖରାପ୍ ଆଡ଼କେ ଗତି କରୁଛେ। ଯଦି ଆମେ ଭଲ୍ କଥାଟେ କହେମା ତାହାକେ, ହେଲେ ସେ କାଁଜେ ସେ ଏଖେନ୍ ଜମାନାଟା ଏନ୍ତା ହେଇଗଲାନ ଯେ ସେ ଭଲ୍ଟାକେ ଗ୍ରହଣ ହିଁ ନି କରସି। ଯଦି ଆମେ ଭଲ୍ଟା ତାକେ କହେବା ଲାଗି ଯାଉଥିମା ବେଲେ କିନି ସେ ସେଟାକେ ଖରାପ୍ ନେବା ଆଉ ନିଜକେ ବିରୋଧ କରବା। ଇଏ କିନି ଭଲ୍ ଲୋକ୍ ନୁହେଁ, ଇଏ ଏନ୍ତା ଏ ବଲବା, ଯେ କହୁଥିବା ସେ ତାକେ ନେଲେ ଇଏ ପାଗଲଟେ, ଏନ୍ତା ଏନ୍ତା କହେସି। ଇଏ ବୟା ହେଇଗଲାନ ବୋ, ଖାଲି ମହାପୁରୁ ମହାପୁରୁ ହେଇ ବୟା ହେଇଗଲାନ, ଇଏ ହେଇଗଲାନ ବୋ, ସେନ୍ତା ହେଇଗଲା, 5 ହେଲା 15 ହେଇଗଲା, ଏନ୍ତା କହେବେ। ଆଉ ନିଜେ ବି ଅନୁଭବ କରୁଥିବ, ତୁମର ଆଖେ ପାଖେ କରୁଥିବେ। ଯଦି ତୁମେ ସକାଲୁ ସନ୍ଧ୍ୟା ଟିକେ ଦଉଛ, ପୂଜା ଟିକେ କରୁଛ, ସନ୍ଧ୍ୟା ଟିକେ ଦଉଛ, ଇ ଜିନିଷ୍ ଯଦି କରୁଛ, ହେଲେ ତୁମେ ନିଜେ ବି ଭାବୁଥିବ ଯେ ଆଖେ ପାଖେ ଥିବେ ହଖରିଆ ମାନେ କି ଇ ନେଗେଟିଭ୍ ଚିନ୍ତାଧାରାର ଲୋକମାନେ, ସେମାନେ କାଣା କରବେ? ଓଃ, ବଢ଼େ ପୂଜାରୀ ହେଇଛେ, ବଢ଼େ ଭକ୍ତି ହେଇଯାଇଛେ, ବଢ଼େ ଏନ୍ତା ହେଇଛେ, ସେ ଦିନେ ତ ଏନ୍ତା କରୁଥିଲା, ସେ ଦିନେ ତ ପିଉଥିଲା, ସେ ଦିନେ ଜୁରି ଶିକାର ଖାଉଥିଲା, ଏଖେନ୍ ବଢ଼େଟେ ପୂଜାରୀ ହେଇଯାଇଛେ, ବଢ଼େ ମହାପୁରୁ ସେବା କରୁଛେ, ଏନ୍ତା କହିକିରି ତମକେ ନେଗେଟିଭ୍ କରବେ। କାଁଜେ ତୁମେ ଦେଖ, ଯେତେଖୁନ୍ ମହାପୁରୁକେ ନି ଜାନିଥିଲ, ସେତେଖୁନ୍ ଭୁଲ୍ କାମ୍ କରୁଥିଲ, ଜୁରି ଶିକାର ଖାଉଥିଲ କି ଗଲତ୍ କାମ୍ କରୁଥିଲ। ଯେତେଖୁନ୍ ଭଗବାନକେ ଆମେ ଜାନ୍ଲା, ତୁମେ ଜାନ୍ଲ, ନିଜେ ଜାନ୍ଲା, ବେଲେ ଆମେ ସେ ଜିନିଷଟା ଛାଡ଼ିକରି ଆମେ ଯଦି ଭଗବାନର ଯଦି ଆଶ୍ରା ନେଲା, ତ ସେମାନେ କାଣା କରବେ? ଏନ୍ତା ନେଗେଟିଭ୍ କଥା କହି କହିକିରି କିନି ତମକେ ନେଗେଟିଭ୍ କରିଦେବେ। ଆଉ ସେମାନେ ସକାଲ ପାହିଲେ ମଦ ପିଇବେ, ପରହରଟା କେନ୍ତା ଇଏ କରବି, ଏନ୍ତା କରବି, ପାପ୍ କର୍ମ, ଏନ୍ତା କର୍ମ ଗୁରା କରୁଥିବେ, ସେ ତାକରଟା ସେମାନର ଆଖି ନି ଦିଶେ। ଆଉ ପରହର ଲୋକରଟା ଆଖି ଦିଶସି। ତ ସେ ଜିନିଷଟା କିନି ଆମକେ ବୁଝବା ଲାଗି ପଡ଼ବା, ଜାନବା ଲାଗି ପଡ଼ବା ଯେ ଆମର ଆଖେ ପାଖେ ଆମକେ କେନ୍ ହିସାବରେ କଥା ଲାଗୁଛନ୍। ଭକ୍ତ ବୃନ୍ଦ, ଇ ଜିନିଷଟା ତୁମେ ଧ୍ୟାନ ଦିଅ ଯେ ତୁମକେ କିଏ ଗୁମରାହ କରୁଛେ। ଯେ ଯଦି ଗୁମରାହ କରୁଛେ, ତାର୍ ପାସେ ନି ରହିକିରି ଆମେ ଦୂରେ ରହିବାଟା ବେଟର୍ ଆଏ। କାଁଜେ ଆମେ ତାର୍ ନେଗେଟିଭ୍ କଥାରେ ଆମେ ଯଦି ତାହାର୍ ସଙ୍ଗେ ମୁହାଁମୁହିଁ ହେମା ବେଲେ ଆମକେ କିନି କାଁ ହଉଛେ? ଦେଖ, ସତ୍ଟା କିନି, ଯେନ୍ଟା ସତ୍ ଏ, ସତ୍ଟା ଗୁଟେ ପାଦ୍ ଚାଲ୍ସି ବେଲେ କିନି ଅସତ୍ଟା କିନି 100 ପାଦ୍ ଚାଲି ଦେଇଥିସିନ। ବୁଝିପାରୁଛ ତ? ସତ୍ଟା ପାଦେ ଚାଲ୍ବା ବେଲେ ଅସତ୍ 100 ପାଦ୍ ଚାଲି ଯାଇଥିବାନ। ବେଲେ ତମକେ କିନି ସେ ଭ୍ରମିତ କରିଦେବା ସେ ଜାଗାନେ। ବେଲେ ହମକେ ପଲାବାଟା ଜରୁରୀ ଏ ସେ ଜାଗାନୁ। କାଁଜେ ଆମେ ଭଗବାନର ନାଁ ନେମା, ଭଗବାନରେ କର୍ମା, ଯେନ୍ ସେ ଅସତ୍ଟା ତାକେ ଆସ୍ବାର୍ ଲାଗି ଡେର୍ ଲାଗ୍ବା, ଲେକିନ୍ ଆସ୍ବା ସୁନିଶ୍ଚିତ ଏ। ଇ ଜିନିଷଟା ତୁମେ ଭାବିଥ। ଦେଖ, ଇଟା ତ ହେଲା ଗୁଟେ। 2 ନମ୍ବର ହେଲା, ଦେଖବ, ଆମେ ଗାଁକେ ଜଣେ ଯଦି ଗୁରସ୍ କେ ବିକୁଛେ, ଆମେ ଯିମା, ସେନେ କିନି ଉଧାର କାରବାର କରିଥିମା। କାଣା କରିଥିମା? ଉଧାର କାରବାର। ଯେ ଉଧାର ଦେଇଥା, ଇଏ କରିଥା ବଲମା, ଉଧାରେ ସେଟାକେ ମାଗମା ଆମେ। ଗୁରସ୍, ଯେନ୍ଟା କି ହମକେ ପ୍ରୋଟିନ୍ ଏ, ଭିଟାମିନ୍ ଏ, ଯେନ୍ଟା ହମକେ ଖାଇଲେ ହମର୍ ଦେହ ଲାଗି ଭଲ୍ ଏ, ହେଁ? ସେ ଜିନିଷଟାକେ ଆମେ କାଁ କର୍ମା? ଉଧାର ମାଗମା। ଆଉ ଯେନ୍ଟାକେ ଖାଇଲେ ମର୍ମା ଆମେ, ଆମର୍ ସବୁ ଟୋଟାଲ୍ ବଡିଟା ଖରାପ୍ ହେତେ ଯିବା, ସେ ଜିନିଷଟା ଆମେ ରୁକା ରୁକା ଦେଇକିରି ଘିନିକିରି ଖାଏମା, ପିଇମା। କାଁଜେ ସେଟା ଦେହକେ ସବୁ ନିଶା ଭେଲେଇ ଦେସି, ଇଏ କରିଦେସି ବେଲେ ଭଲ୍ ଲାଗୁଛେ, ଏନ୍ତା ସେନ୍ତା 5-15 କହି କରି ଭାବିକିରି ସେ ଜିନିଷଟାକେ ଆମେ ଘିନୁଛୁଁ। ତ ନିଜେ ଆମେ ଭାବୁଁ ଯେ ଆମେ ଗୁରସ୍ଟା କିନି, ଦେଖ, ଗୁଟେ ଗୁଟେ ଲୋକକେ ଗରମ କରସି, କିନ୍ତୁ ତାହାର ବି ପ୍ରତିକାର ଅଛେ। ଯାହାର ଯଦି ଗୁରସ୍ ପିଉଥିବ, ଯଦି ଗରମ କରୁଛେ, ପହିଲେ ଲେମ୍ବୁ ଫାଲେ କାଟିଦେବ, ଲେମ୍ବୁ ଗୁଟେ ଫାଲେ ଅଛେ, ଫାଲେ ରସ୍କେ ପିଇଦେବ, ହେଲା, ଫାଲେ ରସ୍କେ ପିଇଦେବ। ତାର୍ ବାଦ୍ ପିଇ ଦେଇକରି ତାର୍ ବାଦ୍ ସେ ଗୁରସ୍ ପିଇବ ତୁମେ, କିଛି ନି ହେ, ଡାଇଜେଷ୍ଟ ହେଇଯିବା, ହଜମ ହେଇଯିବା ତୁମର ପେଟ୍ରେ। 2 ନମ୍ବର ହେଲା, ଦେଖବ, ଆଖେ ପାଖେ ବହି ଦୁକାନକେ ଯିମା ବୋଲେ ଦେଖବ, ବହି ଦୁକାନଟା କେନ୍ତା ରକମରେ ଥିସି। ବହି ଦୁକାନ କେନ୍ତା ରକମ୍, ଏନ୍ତା ଗଦେଇ ଦେଇଥିବା ସେନେ ଥାକ୍ ଥାକ୍, ସେନେ ଗଦେଇ ଦେଇଥିବା ଥାକ୍ ଥାକ୍। କିନ୍ତୁ ସେ ଜାଗାନେ ଦେଖବ, ଜୁତା ଚପଲ ଦେଖବ, କାଁଚ୍ ଥି ଫିଟିଂ ହେଇଥିବା, ବଲ୍ ଲାଗିଥିବା, ସୁନ୍ଦର ଦିଶୁଥିବା। ସେ ଜାଗାନେ ସେ ଚପଲଟା, ଯେନ୍ଟା ଗୁଡ଼ର ଜିନିଷଟା ସୁନ୍ଦର ଦିଶୁଥିବା, ଆର୍ ଯେନ୍ଟା କିନି ଆମର୍ ମାଇଣ୍ଡକେ ଭଲ୍ ରଖବା, ସଂସାରେ ଚଲବାର୍ ଲାଗି ହମକେ ଇଏ କରବା, ସେ ଜିନିଷଟା କିନି ହମକେ ଗଦଲା ହେଇଥିବା ପୁରା ସେ ଇଏ ଧୁଇଲ୍ ବାଗିର୍। ତ ଚିନ୍ତା କରୁଁ, ଏନ୍ତା ହଉଛେ କି ନି? ଇ ଜିନିଷଟା ହଉଛେ ବେଲେ ଇଟା ଚିନ୍ତା କରୁଁ, ଯେନ୍ଟା କି ବହି ହମକେ ଆଗକେ ଚଲବାର୍ ଲାଗି ହମକେ ସୁବିଧା ହେବା, ସେ ଜିନିଷଟାକେ ଆମେ କେଚରା ଗୁଦା। ଆଉ ଯେନ୍ଟା କି ଗୁଡ଼େ ମାରମା, ହେଦି ଗୁହୁ ମୁତ୍ ମାରତେ ଯିମା, ସେ ଜିନିଷଟାକେ କାଁଚ୍ ଥି ସଜେଇକିରି, ବଲ୍ ଫିଟିଂ କରିକିରି ଜକମକ କରୁଥିବା, ସେ ଜାଗାନେ ସେଟା ଅଛି। କେତେ ଅନିଷ୍ଟ କାମ ହଉଛେ ଦେଖ। ଇ ଜିନିଷଟା ବୁଝ, ଜାନୁ, କଲିଯୁଗର ଲକ୍ଷଣ ଦେଖ। ଇଟା ଗୁଟେ ଦେଖ ଯେ ଇ କଲିଯୁଗେ ଏଥର ଲୋକ୍ କାଣା କରୁଛନ୍? ଗାଏ ଯେ ରଖୁଛେ, ସେ ଗାଏକେ ଦେଖବ, ଅନୁମାନ କର ତୁମେ ନିଜର ନିଜର ପାଖେ ପାଖେ ଯେନ୍ ମାନେ ଗାଏ ରଖିଛନ୍ ଦେଖବ, ସେ କିନି ହେଇ ନେନ କିନି ମୁତୁଥିବା, ହେନେ ହଗୁଥିବା ଯେ କିନି ପୁରା ଏତେ ଲେଖା ଢୁଡ଼ା ହେଇଯାଉଥିବା, ସେନେ ପାଏନ୍ ଥିବା, ଫେର୍ ବେରୁଡ଼ା ବାନ୍ଧି ଦେବା, ଫେର୍ ଥିବା ବେରୁଡ଼ା ବାନ୍ଧି ଦେବା, ବଲଦ୍ ମନର୍ ଦେହେଟା ସେ ଖତ୍ରେ ଖତ୍ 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 ଗନ୍ଧି ଯାଉଥିବା, ଗାଏ ମନର୍ ଦେହେଟା ଖତ୍ ଖତ୍ ମୁତ୍ ମୁତ୍ ଗନ୍ଧି ଯାଉଥିବା। ଦିନେ ବି କିନି ତାହାକେ ସଫା ସୁତରା ଆମେ ନି କରବାର୍। କରୁଛୁଁ? ନିଜେ ଭାବ। କିନ୍ତୁ ସେ ଗାଏକେ ଆମେ କେତେ ହିନିସ୍ତା କରିଦଉଛୁଁ, ଫେର୍ ବି ସେ ହମକେ କାଣା ଦଉଛେ? ଗୁରସ୍ ଦଉଛେ, ଜୀବନ ଦାୟିନୀ ଅମୃତ ଦଉଛେ ସେ। ହମକେ ସେ କିଛି ନି କରବା, ସେ ଅମୃତ ଦଉଛେ। ଆଉ ସେ ଜାଗାନେ କୁକୁରକେ ଦେଖବ, ସକାଲ ପାଇଲେ ଧରବେ, ହଗେଇ ନେବେ, ତାକେ ଯଦି ଛୁଛେଇ ବି ଦେବେ, ଗଧେଇ ଦେବେ ସାବୁନ୍ ଥି। ସେ ସାବୁନ୍ ଇଏ ଆଉ ସେ ସାମ୍ପୁର ରେଟ୍ ଶୁନଲେ ତୁମେ ପାଗଲ ହେଇଯିବ। ମୁଇଁ ଏଥର ଶୁନଲି ଯେ ପାଗଲ ହେଇଗଲି, ଶୁନିକିରି କାବା ହେଇଗଲି। ସେ ରେଟ୍, ସେ ସାବୁନ୍ ଆଉ ମୁଇଁ ହେନ୍ତା ହେତ୍କି ଟଙ୍କିଆ ସାବୁନ୍ ନି ମାଖବାର୍। ଏକ ଗଲା, 2 ନମ୍ବରରେ ତାହାକେ ଖଟେ ଶୋଉଛନ୍, ସେ କୁକୁରକେ ଖଟେ ଶୁଆ ହଉଛେ, ବୁଝିଲ? ଆଉ ଯେନ୍ଟା ହେଲେ, ଯେନ୍ଟା ଭଲ୍ ଜିନିଷ୍ ଏ, ସେଟାକେ ଆମେ ବାହାରେ ପୁରା ଥଣ୍ଡା ଥି ପକେଇ ଦଉଛୁଁ, ଆର୍ ଯେନ୍ଟା କିନି ନି ହେଲେ ବି ଚଲବା, ଦରକାର ହିଁ ନିନ, ସେଟାକେ କିନି କୁର୍ତ୍ତା ପ୍ୟାଣ୍ଟ ଉଢ଼େଇ ଦେଇକିରି କେତେ ସଫା ସୁତରା କରିକିରି ସେଟାକେ ଖଟେ ଶୋଉଛନ୍, ସେମାନେ ଶୋଉଛନ୍। ଆଉ ଯେତେବେଳେ ଦେଖିଲେ ଥୁକ୍ ଗେରା କରୁଥିବା, ସେଟାକେ ଆମେ କେତେ ଇଏ କରୁଛୁଁ, ଆର୍ ଯେନ୍ଟାକେ ଆମେ ତାର୍ ଗୁରସ୍ ପିଉଛୁଁ, ସେଟାକେ କେତେ ଦୁଃଖତି। ଇ ଜିନିଷଟା ଯଦି ଆମେ କହେମା କିନି, ଇଟା ପାଗଲ ହେଇଗଲାନ କହେବେ। ବୁଝିଲ? ସେ ଜିନିଷଟା ହମକେ ଜାନବା ଲାଗି ପଡ଼ବା, ବୁଝବା ଲାଗି ପଡ଼ବା, ଆଉ ହମର୍ ମୁଣ୍ଡନେ ଢୁକାବା ଲାଗି ପଡ଼ବା ଯେ ଇଟା କଲିଯୁଗର ଇଏ ଚଲୁଛେ। ଇ ଜିନିଷଟା ଯଦି କହେତେ ଯିମା କିନି, ହେଲେ ହମକେ କିନି ବହିଆ ବୋଲବେ, ପାଗଲ ହେଇଗଲାନ କହେବେ। କିନ୍ତୁ ପ୍ରକୃତରେ ହଉଛି କିନି ଭାବ। ହେ କୁକୁରର ଗୁରସ୍କେ ପିଇକିରି ଛୁଆ ଗୁଟେ ବଞ୍ଚି ପାରବ? କୁକୁରର ଗୁରସ୍ ପିଇ ପାରବ? କିନ୍ତୁ ଯଦି ଛୁଆ ଯଦି ତୁମର ଅସୁବିଧା ହଉଛେ, ଗାଏର ଗୁରସ୍ ପିଇକିରି ବଚେଇଦେବ। କାଁଜେ ସେଟାକେ ମା'ର ଉପାଧି କାଁଜେ ଦିଆଗଲା? ସେତାର କିନି ଦେଖ, ଗୋ ବିଷ୍ଣୁର ତାର୍ ଗୁରସ୍ଟା ବି କିନି ମା, ଯେନ୍ हमर ମନୁଷ୍ ମାନର୍ ମା'ର ଛାତିରେ ଯେନ୍ କିନି ପ୍ରୋଟିନ୍, ଭିଟାମିନ୍ ଯେନ୍ଟା ଭି ଅଛେ କିନି, ସବୁ କିନି ଗାଏର ଗୁରସ୍ରେ ବି ରହେସି। ସେଥିର୍ଲାଗି ସେ हमर ମା ଏ, ତାକେ ଆମେ ମା କହେସୁଁ, ବୁଝିଲ? ଆଉ ବଡ଼େ ବଡ଼େ ସାଇଣ୍ଟିଷ୍ଟ ମାନେ ଏଖେନ୍ ରିସର୍ଚ୍ଚ କରୁଛନ୍ ଯେ ଗାଏର ମୂତ୍ର, ଗୋମୂତ୍ରରେ କିନି କ୍ୟାନ୍ସର ଲଡ଼ବାର ରୋଗ ପ୍ରତିରୋଧ ଶକ୍ତି ସେଥି ଅଛି। ସେଥିରେ ଗୋମୂତ୍ର ବି ବିକ୍ରି ହଉଛେ, ଗୋମୂତ୍ର ବି ଲୋକ୍ ପିଉଛନ୍ ନେଇକରି। ହେଲେ ଇ ଜିନିଷଟା କହେବ ବୋଲେ ଖରାପ କହେବେ। ଯେନ୍ଟା ଆକ୍ଚୁଆଲି ରାଇଟ୍ ଏ, ସେ ଜିନିଷଟା ହମକେ ବୁଝବା ଲାଗି ପଡ଼ବା, ଆଗକେ ବଢ଼ବା ଲାଗି ପଡ଼ବା। ନି ବଢ଼ଲେ କିନି ଏନ୍ତା ହମକେ ପୁରା ହମର୍ ଦିମାଗକେ ଖାଇଦେବେ, ଆଉ ହମକେ ଗଲତ ରାସ୍ତାକେ ପହୁଞ୍ଚେଇ ଦେଲେନ। ନିଜର୍ ଘରେ ଦେଖ, ମତୁଆଲ, ଘରେ ଘରେ ମତୁଆଲ। କେନେ ପଇସାରେ ଯଦି ଆମର୍ ଘରର୍ ଲକ୍ଷ୍ମୀ କିଏ ହେଲା, ଲେଡ଼ିସ୍ ଛୁଆ ହେଲେ ଲକ୍ଷ୍ମୀ, ସେ କାଁ ହେବା, ତାର୍ ଛୁଆ ଆଗ୍ରା ଥିବା। ସେ ଲୁକେଇ ଛୁପେଇ କରି ପଇସା ରଖିଥିବା, ମୋର୍ ଛୁଆ କେତେଖୁନ୍ ଚକୋଲେଟ୍ ମାଙ୍ଗବା, କେତେଖୁନ୍ କାଁ ଗୁଟେ ମାଙ୍ଗବା ବେଲେ ମୁଇଁ ଇଟା ଦେବି କହିକି ସେ ଲୁକେଇକି ରଖିଥିବା। ସେ ମରଦ୍ ଆଏବା ଯେ କିନି ସେଟାକେ ଚୁରେଇ ନେଇକରି ମଦ ପିଇଦେବା। ଆଉ ସେ ବାହାରେ ବେରବୁଡ଼ା ଆସ୍ବା, ହେଲେ ଛୁଆ କାଣା କରଲା ମା'କେ, କେନ୍ତା କରୁଛେ ମା'କେ, କେନ୍ ହିସାବ୍ ନେ ମା କେନ୍ତା ଅଲିଧଲି କରୁଛେ, ଇଗୁଡ଼ା କେହି କିଛି ନି ଜାନବାର୍। ଇ ଜିନିଷ୍ଟା ହଉଛେ ଗଲତ୍ କାମ୍ କରେ। ସେଥିର୍ଲାଗି ଆମେ ଚେଷ୍ଟା କରୁଁ ଯେ ମଦ ପାଣିକେ ପୁରା ନିଷେଧ୍। ଘରେ ଆମେ ଚେଷ୍ଟା କରୁଁ ଗୋମାତାକେ ଯାହାର୍ ଘରେ ବି ଅଛି, ଭଲ୍ କରି ସେବା କର, ତାହାକେ ସୁଆଁର। କେନେ ଦେଖ, କେନେ ଯଦି ମଇଲା ମୁଇଲି ଅଛେ, ତାକେ ସୁଆଁରି କରି ସଫା କର। ଯେନେ ଗୁହାଲ୍ ଘରଟା ଅଛି, ଟିକେ ଭଲ୍ କରି ସଫା କର। ଜାଡ଼୍ ମାସେ ଟିକେ ତାକର୍ ଭାଉଁରି ଟିକେ ଛେକି ଦିଅ। ଆମକେ ସେ ତାଙ୍କର୍ ସେବା। ଆଶା କରୁଛେଁ ଭିଡ଼ିଓରେ ଯେନ୍ଟା ବତାବାର୍ ଲାଗି ମୁଇଁ ଚେଷ୍ଟା କଲି, ସେଟା ବୁଝିପାରିଥିବେ। ଆଉ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ, ନିଜର୍ ସାଙ୍ଗସାଥିକେ ଭିଡ଼ିଓକେ ପହଞ୍ଚାବେ। ଆଉ ଏତ୍କିରେ ଭିଡ଼ିଓକେ ଏଣ୍ଡ କରୁ। ରାଧେ କୃଷ୍ଣ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦ ରାଷ୍ଟ୍ର।